ମାନି ନିଅ। ମାନି ନିଅ, ମାନି ନିଅ। ଚାଷୀଙ୍କୁ ୟୁରିଆ ସାର ଯୋଗାଇ ଦିଆଯାଉ, ଆମର ଦାବି। ଆମର ଦାବି, ଆମର ଦାବି। ଚାଷୀଙ୍କୁ ୟୁରିଆ ସାର ଯୋଗାଇ ଦିଆଯାଉ, ଆମର ଦାବି। ଆମର ଦାବି, ଆମର ଦାବି। ଆମର ଦାବି, ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ଚାରିଆଡ଼େ ନୂଆଖାଇର ଧୁମ୍, ହେଲେ ଚାଷୀର ମନେ ହରଷ ନାଇଁନ। ଯଦିଓ ନୂଆଖାଇ ଚାଷ୍ ଆର୍ ଚାଷୀର ପରବ୍, ପହେଲା ଧାନ୍‌କେ ଅମଲ କରିକରି ଅନ୍ନ ବ୍ରହ୍ମ ଭାବେ ଇଷ୍ଟ ଦେବୀକେ ସମର୍ପଣ କରି ଖାଏବାର ପରମ୍ପରା ହଉଛେ ନୂଆଖାଇ। ହେଥିର୍ଲାଗି ନୂଆଖାଇ ହଉଛେ ଚାଷ୍ ଆର୍ ଚାଷୀର ପରବ୍। ହେଲେ ଚାଷୀର ମନେ ସୁଖ୍ ନାଇଁନ ବଲାଙ୍ଗୀର ଜିଲ୍ଲାରେ। ତାର୍ କାରଣ ହଉଛେ ଚାଷୀକେ ସାର୍ ନାଇଁ ମିଲବାର୍। ଯଦିଓ ଇହାଦେ ଚାଷୀକେ ସାର୍ ଦରକାର, ତାର୍ ଜମିକେ, ତାର୍ ଚାଷ୍‌କେ, ତାର୍ ଫସଲକେ ବଞ୍ଚାବାର୍ ଲାଗି। ହେଲେ ସରକାର ଯୋଗେଇ ଦଉଥିବାର ସାର୍‌ର କଳା ବଜାରୀ ହଉଛେ କଲା ବେପାରୀମାନଙ୍କର ହାତେ। ଟିଟଲାଗଡ଼ର ଇ ଲମ୍ବା ଲାଇନ୍ କହୁଛେ ଯେ ଜିଲ୍ଲାରେ ସାର୍‌କେ ନେଇକରି କେନ୍ତା ପରିସ୍ଥିତି ହେଇଛେ, ଅବସ୍ଥା କେନ୍ତା ଅଛେ। ହେଲେ ବ୍ୟବସ୍ଥା ଇ ନେଇକରି ଟିକେ ବି କାନ୍ ଡେରି କରି ନାଇଁ ଶୁନବାର୍। ଖାଲି ଟିଟଲାଗଡ଼ର ଇଟା ଅବସ୍ଥା ନାଇଁ ସେ, କଣ୍ଟାବାଞ୍ଜି, ବଙ୍ଗୋମୁଣ୍ଡା, ଲୁଇସିଙ୍ଗା, 14ଟା ବ୍ଲକରେ ଇ ଭଳିଆ ଅବସ୍ଥା ଅଛେ। ସାର୍‌କେ ନେଇକରି ଚାଷୀମାନେ ହାଉ ଯାଉ ହଉଛନ୍, ହନ୍ତ ସନ୍ତ ହଉଛନ୍। କେନ୍ ଜାଗାରେ ଲମ୍ବା ଲାଇନ୍ ଲଗଉଛନ୍ ତ ଆର୍ କେନ୍ ଜାଗାରେ ଗୁଦାମ ମାନକେ ଚାଷୀ ନିଜେ ଚଢ଼ଉ କରୁଛନ୍, କଳା ବେପାରୀ ମାନକେ ଚାଷୀ ନିଜେ ଧରୁଛନ୍, ଆର୍ କେନ୍ ଜାଗାରେ ରାଜରାସ୍ତାରେ ଚାଷୀ ଆନ୍ଦୋଳନ କରୁଛନ୍। ଯେତେବେଳେ ରାଏତ୍ ପାହେଲେ ନୂଆଖାଇ ଅଛେ, ପ୍ରସ୍ତୁତି କରବାର୍ କଥା, ତିହାରି ହାଟ କରବାର୍ କଥା, କାରଣ ଇଟା ଚାଷ୍ ଆର୍ ଚାଷୀର୍ ପରବ୍ ଆଏ। ସେତେବେଲେ ଚାଷୀ ସାର୍‌କେ ନେଇକରି ଆନ୍ଦୋଳନ କରୁଛେ, ସାର୍ ନାଇଁ ପାଏବାର୍, ସାର୍‌କେ ପାଞ୍ଚ ଗୁନା ପଏସା ଦେଇକରି ଘିନୁଛେ। କିନ୍ତୁ ଅଲଗା ଆଡ଼େ ଦେଖଲେ ପ୍ରଶାସନ ତରଫରୁ କୌଣସି ପ୍ରକାର ପଦକ୍ଷେପ ନାଇଁ ନିଆଯିବାର୍। ଚାଷ୍ ଆର୍ ଚାଷୀକେ ବଞ୍ଚାବାର୍ ଲାଗି ଏନ୍ତା କୌଣସି କଡ଼ା ପଦକ୍ଷେପ ନିଆଯିବାର୍ ଏକ ଦୃଷ୍ଟିଆ ନାଇଁ ଦିଶବାର୍। ଚାଷୀମାନଙ୍କର ରିସ୍ମି ବଢୁଛେ, ଆଗକେ ହୁଏତ ଚାଷୀ ଆନ୍ଦୋଳନ ଆର୍ ବଢ଼ିପାରେ। ହେଥିର୍ ଲାଗି ପ୍ରଶାସନକେ ଚାଷୀମାନଙ୍କର ତରଫରୁ ଆମେ କହେମୁ, ମଣିମା ଶୁଣିମା ହେଉ।